ଦେଖାଛିଁ। କାଣା ଦେଖାବୁ? ଆ ଦେଖ ତ। ଏ ଦେଖ, ତୋର ବୁଆ ଥୁତନା ଆଡ଼େ ଦେଖୁଥିସି। ଚନ୍ଦର ସୋନାର କନ୍ୟା। ନାଇଁ, ୟା କହିବି ନା। ଗୋଟେ ମଜା। ଏ ବା, ତୁଇ ଯା ବୋ, ଜଲଦି ଯା। ଏ ମିନିଟ୍ ଯା, ଏ ମିନିଟ୍ ଯା। ମୁଁ ମିନିଟ୍ ଯା, କେନ୍ତା ଚଲୁଛ? ତୋରଟା ଦେଖି ନାଇଁ ପାରବ, ଅନ୍ଧାରେ କେନ୍ତା କରିଦେବୁ? ଖାଲି କୃଷ୍ଣ ନାଇଁ, କାହା ଦିନ ବେଲିଆ ନାଇଁ ମାରି ପାରବାର ବଲେ ଅନ୍ଧାରେ ଆର୍ କେନ୍ ଅଛି? ଖାଲି ପରି କହେବ। ଆଜ୍ଞା, ଆପଣ ଯେନ୍ଟା କହିଲେ ହେଟା କହେମି। ଜାଣିଛେ ବୋଲେ ବାଧ୍ୟ କହେମି। ନି କେମେ ମୁଗୋ, ଏ? ସେ ଆଜ୍ଞା ଠିକ୍ ପଚରେଇଛନ୍। ହଁ, ହଁ, ହଁ। ପ୍ରକୃତ ରାଧା କାର କନିଆ? ବେଶ, ବେଶ। ଆମେ ଜାଣିଛୁ ଚନ୍ଦ୍ର ସୋନାର କନିଆ ବୋଲି, ସମସ୍ତେ ଜାଣିଛୁ। ହଁ, ହଁ, ହଁ। ଯେ ସେ କୃଷ୍ଣଚନ୍ଦ୍ର ଭଗବାନ କହେବେ ଯେ ପ୍ରକୃତରେ ରାଧା କାର କନିଆ। ଯେ ମାମୁଁ ଗୋ, ଜାନି ପାରିଲୁ? ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲଛନ୍ ସେମାନେ, ହଁ। ଇଟା ସେ ବାବୁ, ଇଟା ସେ ବାବୁ କେଁ? ହେ, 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 ଇଟା ସେ ବା। ଆର୍ ହରଷାନନ୍ଦ କୁମର ବରା ବନେ କଲା। ଆର୍ କେନ୍ତା ସେ ଦାନ୍ତ ମୁଠ୍ ଚାବି ଦେଇଛେ, ଆର୍ ଡୁକ୍ ଡୁକ୍ ଦେଖୁଛେ। କେନ୍ତା କେ ଦେଖୁଛେ, ହେଟା ନିସୁର ପାବାର। ହେ ତାର କୁଚ କେ ଦେଖୁଛେ। ଇ କୁଚରେ କାଣା ଅଛେ? ହେ ଯେ ସେଫ୍ଟି ପିନ୍ ଲଗେଇ ହେଇଛୁ। ତୋର ବୁଆ ଥୁତନା ପିନ୍। କାଲ ମୁହାଁ ଥୁତୁ। ହଇ କି ବାପ ଧନ କଳା କଣ ହଇ କି ଦୂତୀ ସଜନୀ? ନା ଗୋ, ତୁମେ ମତେ ଡାକ ଦେଲେ? ହଁ ସଜନୀ, ମୁଇଁ ଡାକୁଥିଲି ଗୋ ତୁମକେ। ନା ଗୋ, ଏତେ ରାତିରେ? ହଁ, ଏତେ ରାତିରେ ଡାକୁଥିଲି। ହେନ୍ତା ହେଲେ ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ। ଏ, ପଚାରିଲା ଖୁଲୁ, ମୁଇଁ ଯେ ଆଜି ଖୁଲେ କଲାନ ଜଣେ। ମାର ରେ କାଲ ମୁହାଁ। ଏ ବାବୁ, ପଲ, ପଲ, ପଲାଲା କାଁ ବୋଲଛୁ? ଇ ସାମାନ ପତର ଖୁଲବାନି? ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକିରି କହବନି ପିଲାକେ। ମୁଇଁ ଯେ ଆଜି ପଡ଼ନି ନା ଭାଗେ ବସମି ବୋଲୁଥିଲି। ହେନ୍ତା ନାଇଁ ମାମୁଁ ଗୋ। ପିଲାକେ କେନ୍ତା କରି ପଚରାଲେ କହେବେ ଜାନିଛ? କେନ୍ତା କରି? ଆଗ ଦୂତୀ ବଲି କି ପାଇଁ ଡାକିଲ? ଆଗ ଦୂତୀ ବଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଆଗ ଡାକ ଶୁଣି ବହି ପଡ଼େ ଝାଲ, ଆଗ ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ? ମତେ ମାରି ଦେଲ ବା। ଏ ବୁଆ, ହେଟା ଗୋଡ଼ ନାଇଁ ସେ ବୁ। ଆଗେ ଅଛେ। ହେଟା ଧର, ହାତକେ ଧର ରେ ବୁଆ। ଆର୍ ରାତିରେ କେନ୍ତା ସେ ଗୁଡ଼ ବେଟ, ଗୁଡ଼ ବେଟ କରସୁ? ତୁଇ ଗୁଟେ ଜୀବନ ମରା ଲୁଟେ ଗୋ ନନା, ଇନୁ ନା ବସିମା ମୁଇଁ ଦେଖୁଛୁ। ଇ କାଲ ମୁହାନେ ତୋର୍ ଜୀବନ ଥିବା ତ ମୁଇଁ ଆର୍ ବାଟ ନାଇଁ ଚାଲେ, ଏଟା ଜାନିଥା ସତ୍ କଥା। ଓହୋ, ରାତିରେ ମତେ ଗୁଡ଼ ବେଟ, ଗୁଡ଼ ବେଟ ବୋଲସି। ତୋତେ ହେନ୍ତା ନାଇଁ ମାମୁଁ ଗୋ, କାଥି ଲାଗି କହୁଛି ଜାନିଛୁ? ଆଗ ଦୂତୀ ବଲି କି ପାଇଁ ଡାକିଲ, ଆଗ ଦୂତୀ ବଲି କି ପାଇଁ ଡାକିଲ ମୋହନ, ହିଟା କାଣା ହେଲା ଗୋ? ଇଟା ବାବା ହେଲେ ଗୋ। ଇଏ ମା ନାଇଁ ଆଇଥିବ ବୋଲଥିନି ତ। ଏ ମା, ବାବା କୋଟେ ହେଇକରି ଆଲା ନ ଏବେ। ବାବା ମାନେ ଜଟ କୋଟେ ହଉଛନ୍ ଗୋ। ବାବା ମାନେ ବୋଲଛି। ହେନ୍ତା ନାଇଁ ମାମୁଁ ଗୋ। ଆଗ ଦୂତୀ ବଲି କି ପାଇଁ ଡାକିଲ, ଦୂତୀ ବଲି କି ପାଇଁ ଡାକିଲ ମୋହନ। ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ବା, ମତେ ସାରି ଦେଲ ଗୋ। ଗଲ, ଏବେ କେନ୍ତା ତୁମେ ଶୁଖି ଗଲ ନା। ହେଟା ନି ସୁର ପାଇବାର। ଖାନା ପିନା କରୁଛେ। ଯେନ୍ ଦିନୁ ତ ଦେଖିଛେ। ଖାନା ପିନା କରୁଛେ କିରେ ବସି। ଆଦେ ତାର ସାଙ୍ଗର ପିଲାମାନେ ନାଇଁ ଯାହାକେ ଦେଖବୁ, ଧୁମକୁ ଧୁମା, ଧୁମକୁ ଧୁମା ଦେଇଛନ୍। ଡାଙ୍ଗ ହେଇଗଲାନ, ଖାଡ଼ି ମିତାନ ଦେଇଛେ। ଇ ବିଚରା କାଁ ହେଲା ରେ ଶୁଖି ଯାଉଛେ, ନି ଜାନବାର। କାନ୍ଥି ଲାଗି ଗୋ ମାମୁ? ଖାଇକରି ଉଠିଲେ ଭୁକ୍ ନି ଲାଗବାର। ଆର୍? ଶୁଇକରି ଉଠିଲେ ନିଦ୍ ନି ଲାଗବାର, ବିଚରାକେ କେଡ଼େ ବେମାର ହେଇଯାଇଛେ। ହେତି ଲାଗି ଆକା ଲୁମି ଗଲାନ ମୁଇଁ କେନ୍ତାରେ ବୋଲୁଛେ। ମାମୁ ଗୋ ଏ, ଆଗୋ ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ। ଇଟା କାଣା ହେଲ ବା, ମତେ ମାରି ଦେଲ ଗୋ। ଚଟିଆ ଆଡ଼କି ଟିକେ ନାକେ ଦିଶୁଛୁ, ତିନଟା ଚାରଟା ସାମାନ ଆବରି ଦଉଛେ। ଦେଖ ରେ ବାବୁ, ତୋର ମିତବାକେ ମତେ କହିସି। ମାମୁ ଗୋ ଏ, ଆଗ ପଡ଼ି ଅଛେ କେ ବିପତି ଗୋ ଏ। କହ ଗୋ ଶ୍ରୀପତି ବା। ହେ ପଡ଼ି ଅଛେ କେ ବିପତି ଗୋ ଏ। କହ ଗୋ ଶ୍ରୀପତି ବା। କାଁ ଲାଗି ହେଉଛୁ ପାଗଲ, କାଁ ଲାଗି ହେଉଛୁ ପାଗଲ ମୋହନ। ଏ ମୋର ବାପା ଧନ ଗୋ, ଏ ଅନିଲ ମଣି ଗୋ। ଯେ ମାମୁ ଗୋ ଏ, କେନ୍ ଆଡ଼େ ଗଲୁ କି ଅଛୁ? ए माँ, अंदर में, अंदर में है। ଏ ମା, ବିହା ହେଲନ? ମୁଇଁ ନାଇଁ ଆଇଥିବ ବୋଲଥିଲି, ଉଲକିଟେ ହଉଛେ। ଯେ ମାମୁ ଗୋ ଏ, ଇ କୃଷ୍ଣଚନ୍ଦ୍ର ଭଗବାନ ଲାଗି କାଥି ଲାଗି ମୁଇଁ ଏତ୍କି ରାତି ଘାଟିସାନି ହଉଛେ। ଆଗ ଇ ପିଲା କେନ ବୁଝି ନାଇଁ ପାରବା ମୋର ମନର କଥା। ହେଲେ କାଥି ଲାଗି ଘାଟିସାନି ହଉଛେ ଜାନିଛୁ? କାଁ ହେଲା ଯେ? ଆଗ ତୁମ କାର୍ଯ୍ୟ କରିବାରେ ଗୋ ଏ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ତୁମ କାର୍ଯ୍ୟ କରିବାରେ ଗୋ ଏ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଏ ମୋର ବାପା ଧନ ଗୋ ଏ, ଏ ଅନିଲ ମଣି ଗୋ ଏ। ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବଇଲେ ଜାଣୁ ନାଇଁ କି, ରଙ୍ଗା ଅବତାର ଜଇ ପାଇଁ କି ଗୋ ଗୋପାଳୁଣୀ କୂଳେ ନାହିଁ। କରିବଇଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। କି କଳା କେଣେ ବାପ ଧନ। ହଇ କି ଦୂତୀ ସଇନି, ଇ ଦିନଟା ଇ ସମୟ ସବୁବେଲେ ନାଇଁ ଆସେ ଗୋ ମୋର ଧନ। ବଏଲେ? ମୋର କଥା ଗୁଟେ ଆଜି ମାନବାକେ ପଡ଼ବା ତମକେ। ଇ ମା। ଦେଖୁଥ ତ। କାଁ ବଏଲ? ହେ ଦେଖୁଛ ଚାନ୍ଦିନୀ ରାତ? ହଁ, ଦେଖୁଛେଁ। ହେ ଚାନ୍ଦିନୀରେ ତାର ଦୁବାରା କେଭେ ନାଇଁ ଆସେନ। ସତ୍ କଥା ଗୋ। ସଇନି ଗୋ। ଆଜି ତୁମେ ମୋର କଥା ନାଇଁ ମାନବ ବଲେ ଇ ବାବୁ ଆର୍ ମୁଇଁ କରି ଜହର ଖାଇଦେମୁ। ଯେ ନା ଗୋ ବା, ଭଲ ଗଲା, ମନ୍ଦ ଗଲା, ଦୁଃଖ ଗଲା, ସୁଖ ଗଲା, କାଁ ହେଇଛେ କହ ତୁ? କାଁ ହେଇଛେ? ହଏ, ହଏ। କହିଦେମି। କହ, କହ। ହେ, ମୋର କଥାଟି ମାନବାକେ ପଡ଼ବା। ଯେ ଆଗ କହ ତ ଗୋ ମୋର ସୁନା। ଆରେ ସବୁଦିନ ନାଇଁ ଆସେ ଦୂତୀ। ଆଖି ଗଲା ରେ କାଲ ମୁହାଁ। ସଇନି। କାଣା ହେଇଛେ ଜାଣିଛ? ବାବା। ଆଗେ ସବୁଦିନ ନାଇଁ ଆସେ ଦୂତୀ। ସେ ଭାବ ପିରତି ଗୋ, ଇ ଚାନ୍ଦିନୀ ରାତି। ସବୁଦିନ, ସବୁଦିନ ନାଇଁ ଆସେ ଦୂତୀ। ଆଗୋ। ସତେ ନାଇଁ ଆସେ କାଁ ଗୋ କକା? ଇ ପିଲା ସତ୍ କହୁଛେ। ମା। କାଣା ହେଇଛେ ଜାଣିଛ? କାଣା ଗୋ ବା? ଭାଲି ଭାଲି ଯଦି ଦିନ ଗଲା ବିତି, ଦିନ ଗଲା ବିତି, ରାତ ଗଲା ବିତି। ଭାଲି ଭାଲି ଯଦି ଦିନ ଗଲା ବିତି, ରାତ ଗଲା ବିତି, ଦିନ ଗଲା ବିତି। କାଣା କେ ଭାଲୁଛୁ ଗୋ ମା? ଆରେ କାହିଁ ଅଛେ ସେ ମୋର୍ ମୁନେ ବତୀ? କାଁ ବଏଲେ? ଆରେ ଲୁକି ଯାଇଛେ ସେ ମୋର୍ ମୁନେ ବତୀ ଗୋ, ସବୁଦିନ ନି ଆସେ ଦୂତୀ। ଆଗୋ ବା, ରତ ଗୋ, କେତେ ଦିନେ ଥରେ ଥରେ ଆଏସି? ବର୍ଷକ ଥରେ ଏକା ହେସି। ବର୍ଷକ ଥରେ? ବର୍ଷକ ଥରେ। କେନ୍ତା? ସେ ଆମର ଭାବ ପିରତି ଗୋ, ଇ ଚାନ୍ଦିନୀ ରାତି, ସବୁଦିନ ନାଇଁ ଆସେ ଦୂତୀ। ଆଗୋ, ସତ୍ କଥା ଏଟା କାଁ ଗୋ କକା? ସତ୍ କଥା କାଁ କହ? ସେଟା ବର୍ଷକ ବାରେ ଆଏସି ସେ ଦିନଟା। ହେନ୍ତା କାଁ? ଜାଣିଛ କାଁ? ସୁରୁ କରିଛନ୍ ଗୋ, କହିଛନ୍। ସଇନି ଗୋ, ଆରେ ସବୁଦିନ ନାଇଁ ଆସେ ଦୂତୀ। ସବୁଦିନ ନାଇଁ ଆସେ ଦୂତୀ। ସେ ମୋର୍ ଭାବ ପିରତି ଗୋ ଚାନ୍ଦିନୀ ରାତି ଗୋ, ସବୁଦିନ ନାଇଁ ଆସେ ଦୂତୀ। ବାରି ବାରି ରାତି ଦିନ ଗଲା ବିତି, ଦିନ ଗଲା ବିତି, ରାତ ଗଲା ବିତି। ଭାବି ଭାବି ଦୂତୀ ଦିନ ଗଲା ବିତି, ରାତ ଗଲା ବିତି, ଦିନ ଗଲା ବିତି। ସଇନି ଗୋ, ଆରେ ଲୁକି ଦେଲା ନ କେ ମୁନା ବତୀ, ସବୁଦିନ, ସବୁଦିନ ନାଇଁ ଆସେ ଦୂତୀ। ସେ ମୋର୍ ଭାବ ପିରତି ଗୋ ଚାନ୍ଦିନୀ ରାତି, ସବୁଦିନ, ସବୁଦିନ ନାଇଁ ଆସେ ଦୂତୀ। ସଇନି ଗୋ, କାଣା ହେଇଛେ ଜାଣିଛ? କାଣା ଗୋ ବା? କାଣା ଲାଗି ଡାହିନି ସେ ଜାଣିଛ? କହ, କହ। ମାଇକେ ମୋର୍ କହବା ଯାଇ, ପଠେଇଛେ ମତେ ସେ ନୀଳ ମାଧୋଇ। ରାନୀକେ ମୋର୍ କହବା ଯାଇ, ପଠେଇଛେ ମତେ ସେ ନୀଳ ମାଧୋଇ। ତାକ ବିନା ନାଇଁ ପାରେ ରହି, ମନ କରେ ଜହର ଦେମି ଗୋ ଖାଇ। ସଜନୀ। ତୁଇ ସବୁ ଖାଇବୁ, ଜହର ନାଇଁ ଖାଇବୁ। ବାବୁରେ, ଯଦି ଆମକେ ଯଦି ମନା କରିଦେଲା, ନାଇଁ ରହୁନ, ଏ ପିଣ୍ଡଟା ହାରି ଦେମୁ ଆମେ ଦୁଇ। ଯେ ଜହର କାଁ କରି ଖାଇବୁ? ଜହର ଖାଇଲେ କାଁ ହେବା ଯେ? ବଏଲେ ତ ବଞ୍ଚି ଯିବୁ। ବଞ୍ଚି ଯିମା। ଦେଖୁଛ ଗୋ, ଦେଖୁଛ, ଆଗୋ ଦାଦା। ସଖୀ, ତ ସଜନୀ ଗୋ, ମାଇକେ ବରକା ବୁଝାଇ ପଠେଇଛେ ମତେ ସେ ନୀଳ ମାଧଇ। ତାକର୍ ବିନେ ନାଇଁ ପାରେ ରହି, ମନ କଲେ ଜହ ଦେମି ଗୋ ଖଇ। ସଜନୀ ଗୋ, ଯଦି ମନା କଲେ ଇ ପିଣ୍ଡଟା ଦେଖା ପାବ ବୋଲ ସଖୀରେ ମୋର ଧନ। ବାବୁ, ତୁଇ ବି ଆର୍ ମତେ ନାଇଁ ନୁରବୁ ନ। ଆଜି ଜୀବନ କାଲକେ ନେଇ, ବାସି ତୀରକେ ଆସରା ନେଇ। ସଜନୀ ଗୋ, ତାକର୍ ବିନେ ନାଇଁ ପାରେ ରହି, ମନା କଲେ ଜହ ଦେମି ଗୋ ଖାଇ। ପଡ଼ିଛେ ବିପତ୍ତି କଥା ମାନ ଦୂତୀ, କଥା ମାନ ଦୂତୀ, କଥା ମାନ ଦୂତୀ। ପଡ଼ିଛେ ବିପତ୍ତି କଥା ମାନ ଦୂତୀ, କଥା ମାନ ଦୂତୀ, କଥା ମାନ ଦୂତୀ। ଆରେ ସୋର କଲେ ଫାଟି ଯାଉଛେ ଛାତି, ସବୁଦିନ, ସବୁଦିନ ନାଇଁ ହୁଏ ଦୂତୀ। ଚାରି ରାତି ଗୋ ହବ ପିରତି, ସବୁଦିନ ନାଇଁ ଆସେ ଦୂତୀ। ଏ ବାବୁ, ରହିଯା। ସଖା, ଟିକେ ରହିଯା। ଆମର ଦର୍ଶକ ଆଜ୍ଞା ମାନକେ ମୁଇଁ ଅନୁରୋଧ କରୁଛେ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ। ବେଶ, ବେଶ। ଯେତେ ପାରବେ, ମୁଇଁ ଚୁନୌତି ଦଉଛେ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ, ହେଲେ ଧୀରେ ସୁସ୍ଥ ଆସିକି ପଚରୁନ୍, ମଝିରେ ଡିଷ୍ଟର୍ବ ନାଇଁ କରବେ। ମୁଇଁ ପ୍ରଶ୍ନ କହବାର୍ ଲାଗି ରେଡି ଅଛେ। ରାଧା ନି ଯା, ତୁମର କନିଆ କି? ଠିକ ଅଛି। ତ ଆଜ୍ଞା ଗୁଟେ ଗଲା ପ୍ରଶ୍ନ କରିଥିଲେ, ତ ସେହି ପ୍ରଶ୍ନ ଆଗେ କହେମା ଆମର ବବାରଟା। ବେଶ, ବେଶ। ହେତି ଲାଗି ମାମୁ ଗୋ, ହଁ। ହି ରାଧା ଗୋ କାର କନିଆ, ହି ରାଧା ଗୋ କାର କନିଆ, କହେବ ତୁମେ ମତେ ବୁଝାଇ, ରାଧା ଗୋ କାର କନିଆ। ଆଜ୍ଞା। ରାଧା ଗୋ କାର କନିଆ। ଆଜ୍ଞା କହୁଛନ୍, ଚଲ୍ ବା ହେନ୍ତା ନାଇଁ ସେ। ମୁଇଁ କାଣା ବଲସି, ମତେ ଯେତେ ପ୍ରଶ୍ନ ପଚରାଲେ ମତେ ହେତେ ଖୁସି ଲାଗ୍ସି। ଯେହେତୁ ମୁଇଁ ସମ୍ବଲପୁରୀ ବି ଗାଇସି ଆର୍ ପ୍ରଶ୍ନ ଉତ୍ତର ବି କରସି। ତ ମୁଇଁ ଜାନିଛେ ଯାହା ଯାହା କହେମି। ଆରୁ ମୋର୍ ଗୁରୁ ଠାରୁ ମୁଇଁ କମ୍ ନାଇଁ। ହେତି ଲାଗି। ଯେହେତୁ ମୋର୍ ଗୁରୁ ଅବଧୂତ, ତ ସେହି ମୋର୍ ଗୁରୁର ବି କଳା ଅଛେ। ବେଶ, ବେଶ। ସେଥି ଲାଗି ମୋର୍ ଗୁରୁର କଳାକେ ମୁଇଁ ବଚେଇ ରଖବାର୍ ଲାଗି ବାହାରିଛେ। ହେତି ଲାଗି ମାମୁ। ତ ବାବୁ, ହି ରାଧା ଯାହା ପଚରାବେ ମୁଇଁ, ଯେହେତୁ ରାମ ଗୁରୁ ଆଜ୍ଞାଙ୍କର ତାଙ୍କର ଗୁରୁ ହେଲା ଅବଧୂତ ଗୁରୁ, ସେହି ଗୁରୁ ହେଲା ମୋର୍ ଗୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜି ମୁଇଁ ଯେତେ ପଚରାବେ ମୋର୍ ଆଜ୍ଞା ମାନେ, ମୋର୍ ଗୁରୁଜନ ମାନେ, ମୁଇଁ କହେବାକେ ରେଡି। ବେଶ, ବେଶ। ତ ବାବୁରେ, ହଁ। ସଜନୀ, ଉଏ, ଉଏ। ଆମର ବବା କାଣା ପଚରିଛନ୍ ଜାଣିଛ? ଗୋ ବାବୁ। ଆଗ ଶୁଣ, ଶୁଣ, ଦୂତୀ ସହି, ଯାହା ପଚାରିଲେ ମତେ। ଗୋଟି ଗୋଟି କରି ସହି, ମୁଇଁ କହୁଛି ତୁରିତେ। ଏ ବାବୁ, ରହିଯା। ଆହା। ଆମର ବବା ମାନେ, ଆମର କକା ମାନେ, ଆମର ବାପା ସମାନ ତୁଲ୍ୟ ଲୋକମାନେ ଭାବୁଥିବେ ଯେ ଅଧୈର୍ଯ୍ୟ ହେଇଯାଇଥିଲେ ନ ଯେ ନାଇଁ କହନ୍ ବୋଲି। ନାଇଁ ଜାନି ବୋଲୁଥାନ୍। ବାବୁରେ, ଯଦି କଷ୍ଟ ନାଇଁ ଜାନେ, ହଁ। ଡାଇରେକ୍ଟ କହିଦେବା ଯେ ଆଜ୍ଞା ନାଇଁ ଜାନେ। ନାଇଁ ଜାନି ବୋଲୁଥାନ୍। ଆର୍ ଯଦି ରଖିଛେ କେନ୍ କଥାକେ ଲୁକେଇ କରି ବୋଲେ, ବାଧ୍ୟ କେଚାଡ଼ ହେସି। ଯଦି ସମୟ ମିଲଲେ କହେସି। 10 ଟଙ୍କିଆ ଭିତରେ ହେନ୍ତା ବୋଲୁଥିଲା, ନାଇଁ ଜାନେ ବୋଲୁ। ହଏ ଗୋ, ଜାନିଛ। ବାବୁ ହୋ, ଆରେ ଶୁଣ, ଶୁଣ, ଆଜ୍ଞା ମାନେ, ଯାହା ପଚାରିଲ ମତେ, ଆରେ ବୁଝାଇ କହୁଛି ଆଜ୍ଞା, ଏହି ସଭାର ମଧ୍ୟରେ। ମୁଇଁ ଟେନସନ ନାଇଁ ହେବାର୍, ମୁଇଁ ହେନ୍ତା କହେସି ଭାଇ, ଇଟାକେ ଟେନସନ ନାଇଁ ବଲବ କେଭେ। ଆରେ ମୁଇଁ ଟେନସନ ନାଇଁ ହୁଏ ଭାଇ, ମୁଇଁ ଟେନସନ ନାଇଁ, ଯାହା ପଚରାବେ କହିପାରମି, ହେଲେ ଧୀର ମନ ଶାନ୍ତରେ ପଚର, ସେଟା ବି କହିପାରମି। ତ ବାବୁ ହୋ, କାଣା ପଚରେଛନ୍ ଜାନିଛ? କେନ୍ଟା? ଆରେ କୃଷ୍ଣଙ୍କର ଏକ ଝିଅ ରୁକ୍ମିଣୀ ଜନ୍ମ କରିଲେ। ଠିକ୍ ଅଛେ ବାବୁରେ। ସୁପ୍ରଭା ବୋଲିକରି ସେଇ ଝିଅ ଥିଲା, ତାର ନାଁ ହେଲା ସୁପ୍ରଭା। ଆଚ୍ଛା, ଆଚ୍ଛା। ତ ପାଣ୍ଡବଙ୍କର ଅଂଶରୁ ଯେତେ ବଳି ରାଜା ଜନ୍ମ ଥିଲେ, ସେଇ ବଳିଙ୍କ ହସ୍ତରେ ବିବାହ କରି ଦେଇଥିଲେ। ହଁ, ହଁ। ତ ଆଉ ଗୁଟେ ପ୍ରଶ୍ନ କାଣା ବଲଛନ୍? କେନ୍ଟା? ତ ଆମର ଆଜ୍ଞା ମାନେ ଗୁଟେ ପ୍ରଶ୍ନ କରିଛନ୍ କାଁ ବୋଲିକରି? କାଁ ବଲଛନ୍? ରାଧା ତୁମର କନ୍ୟା ନା ଚନ୍ଦ୍ରସେନାଙ୍କର କନ୍ୟା? ବେଶ, ବେଶ। ତ ଏଇ କଥା ପଚରାଇଥିଲେ। ହଁ, ହଁ। ତ ବାବୁରେ, ଇଟା କାଣା ହେଇଛେ ଜାଣିଛ? କେନ୍ତା ହେଲା? ଆରେ ଶିଶତ ସୁବାହୁ ଯେ ଦ୍ୱାପରରେ। ଆଚ୍ଛା। ରାଇ ଦାମ ରୂପେ ଥିଲେ। ଚୋର ବିରତି କରିବେ ବୋଲି ମର୍ତ୍ତ୍ୟକୁ ଅଇଲେ। ତ ସଜନୀ, ଯେତେବେଳେ ଚୋରା ପିରତି କେନ୍ତା ହେସି ବୋଲି କହିଥିଲେ, ସତ୍ କଥା। ସେ ରାଇ ସେ ସମୟରେ ଦାମୋଦର କାଣା କହିଥିଲେ, ଏଇ ଯୁଗରେ ନାଇଁ ହେଇପାରେ। କେନ୍ ଯୁଗରେ ସେ? ଦ୍ୱାପର ଯୁଗରେ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ଦ୍ୱାପର ଯୁଗରେ ତୁମେ ଥିବ ରାଧା ରୂପରେ, ମୁଇଁ ଥିବି କୃଷ୍ଣ ରୂପରେ। ଆଚ୍ଛା, ଆଚ୍ଛା। ହେ, ତୁମେ ମୋର ମାମୁଁ ଚନ୍ଦ୍ରସେନା ଘରେ ରହିଥିବ। ହେଲେ ମୁଇଁ ଥିବି କେନେ ଜାଣିଛ? କେନେ ଗୋ ବେବି? ତ ମୁଇଁ ଥିବି ଯଶୋଦାଙ୍କର ଘରେ। ସତ୍ କଥା। ତ ସେଇ ସମୟରେ କାଣା ହେଇଛେ ରେ ବାବୁ? କାଣା ଗୋ ବାବୁ? ସଖା ହୋ, ସେଇ ସମୟରେ କଥା କାଣା ହେଇଛେ ଜାଣିଛ? କେନ୍ତା ହେଲା? ତ ରାଇ ଦାମୋଦର ଯେତେବେଳେ ଚୋରା ପିରତି ପାଇଁ ଯେତେବେଳେ ଏଇ ମର୍ତ୍ତ୍ୟ ମଣ୍ଡଳକେ ଆସିଛନ୍, ତ ସଖା, ତ କାଣା ହେଇଛେ ଜାଣିଛ ସଜନୀ? କାଣା ଗୋ ବା? ତ ସେଇ ସମୟରେ କାଣା ହେଇଛେ? କାଣା ଗୋ? ତ ଯେତେବେଳେ ମୁଇଁ ଚନ୍ଦ୍ରସେନା ମାମୁଁ ଘରରେ ଯେତେବେଳେ ରାଧା ରହିଛନ୍, ସତ୍ କଥା। ତ ମୁଇଁ ରହିଥିଲି ଯଶୋଦା ଘର। ହଏ, ହଏ। ତ କାଣା ହେଇଛେ ସେ ସମୟରେ? କାଣା ଗୋ ବାବୁ? ତ ବାବୁ ହୋ, ଆରେ ଏଥୁ ଅନ୍ତେ ଯାହା ହେଲା, ତୁମେ ଶୁଣ ଗୋ ଛଏଲା। ଆରେ ବୁଝେଇ କହୁଛି ମୁହିଁ, ଶୁଣ ମୋର ଛଏଲା। ଆଗୋ ତ୍ରେତୟା ଯୁଗରେ ବର ଦେଇଥିଲେ ଅଙ୍ଗଦକୁ ଯେ ଡାକି। ଆଗୋ ହନୁମାନଙ୍କର କଥା ଜାଣିଥିଲେ, ଆଗୋ ହନୁମାନଙ୍କର କଥା ଜାଣିଥିଲେ, ଯାହା ମନେ ଭାବିଥିଲେ ହନୁମନ୍ତ ଶ୍ରୀରାମ ତାହା ଜାଣିଲେ। ଏ କାଲେ ନୁହେଁ ସେ ବ୍ରତ ବୋଇଲେ ହୋ, ଦ୍ୱାପର ହେବେ ବୋଇଲେ। ତ ଯେତେବେଲେ ଅଙ୍ଗଦକେ ଯେତେବେଲେ ଡାକିକରି ବର ଦେଇଥିଲେ, ହଏ, ହଏ। ତୁଇ ଅଙ୍ଗଦ କାଣା ମାଗୁଛୁ? ତୋର ମା ବାପା, ତୋର ବାପାକେ ମୁଇଁ ମାରି ଦେଇଛେଁ। ସତ୍ କଥା। ହେଲେ ତାହାକେ ମନେ ନାଇଁ ଭାବ। ତୁଇ କାଣା ଭାବୁଛୁ? ହଁ। ପ୍ରଭୁ, ମୋର ପିତୃ ଋଣ କେତେବେଲେ ସୁଝମି ମୁଇଁ? ଠିକ୍ ଅଛେ। ତ ପିତୃ ଋଣ ଏଇ ବେଲକେ ନାଇଁ ସୁଝି ପାରୁନ। କେନ୍ ଟାଇମରେ ସେ? ମୁଇଁ ଦ୍ୱାପର ଯୁଗରେ କୃଷ୍ଣ ଅବତାର ଧାରଣ କରମି। ହଁ ଗୋ ବା। ସେଇ ସମୟରେ ତମେ ଏଇ ପିତୃ ଋଣ ସୁଝି ପାରବ। ହେଲେ ହନୁମାନ କାଁ ବୋଲି ଭାବିଥିଲେ ଜାଣିଛ? କାଁ ବୋଲି ଗୋ ବାବୁ? ହନୁମାନ କାଁ ବୋଲି ଭାବିଥିଲେ? କାଁ ବୋଲି? ରାମ ସେବା କରି ମୋର ଦିନ ଯେ ଗଲା, ଆହା ଦିନ ବିତି ଗଲା। ମାତା ସେବା କେବେ କରିବି ବୋଲି ମନେ ବିଚାରିଲା। ହେ ଗୋ ବାବୁ। ମାତା ସେବା କେବେ କରିବି ବୋଲି କହିଲା, ତାହା ମନରେ ଭାବିଲା। ପ୍ରଭୁ ସେବା କରି ମୋର ଦିନ ଚାଲିଗଲା। ତେଣୁକରି କାଣା କରିଛନ୍? କାଣା ଗୋ ବାବୁ? ପ୍ରଭୁ ରାମଚନ୍ଦ୍ରଙ୍କ ସେବା। ଆଚ୍ଛା, ଆଚ୍ଛା। ସାକ୍ଷାତ କିଏ? ସାକ୍ଷାତ ପ୍ରଭୁ ଶିବଶଙ୍କର। ବେଶ, ବେଶ। ସେ ପ୍ରଭୁ ଶିବଶଙ୍କର ଆସିକରି ହନୁମାନ ରୂପରେ ଜନ୍ମ ହେଇଥିଲେ। ଆଚ୍ଛା, ଆଚ୍ଛା। ତ ସେମାନେ କାଣା କରିଥିଲେ? ରାମଙ୍କ ସେବା କରିଥିଲେ, ବିଷ୍ଣୁଙ୍କର ସେବା କରିଥିଲେ। ହଏ, ହଏ। ତ ମୁଇଁ ବିଷ୍ଣୁଙ୍କ ସେବା କରି କରି ହଁ ଗୋ ବା। ମୋର ଦିନ ତ ପଳେଇଗଲା। ହଏ, ହଏ। ହେଲେ ମୁଇଁ ମୋର ମାତାଙ୍କ ସେବା କରବାର ଲାଗି ଚାହୁଁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା ବୋଲିଥିଲେ? କାଣା ବୋଲିଥିଲେ ଗୋ ବାବୁ? ଏ ଯୁଗରେ ଆହୁ କେବେ କରି ନ ପାରିବ, ଆହା କରି ନ ପାରିବ। ଦ୍ୱାପରରେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ରୂପେ ଜନ୍ମ ହେବ ବାବୁ, ରୂପେ ଜନ୍ମ ହେବ। ରାଧା ସେବା କରି ଦିନ ତୋର ବିତିଯିବ। ସଜନୀ, ଏହି ମୋର ଗୁରୁଜନ, ଏହି ମୋର ଗୁରୁଜନ, ଏହି ମୋର ଆଜ୍ଞା ମାନେ ଭାବୁଥିବେ। କାଁ ବୋଲି ଗୋ ବାବୁ? କାଁ ବୋଲି ଭାବୁଥିବେ ଯେ ଚନ୍ଦ୍ରସେନାଙ୍କର ପତ୍ନୀ ହେଲା ରାଧା। ରାଧା। ହେଲେ ନାଇଁ ସଜନୀ, କାଣା ହେଇଛେ ଜାଣିଛ? ତମର ଘରେ ଗୁଟେ ପୁରୁଷ ରହିଯାଉଛେ, ଗୁଟେ ସ୍ତ୍ରୀ ଘରେ ଗୁଟେ ପୁରୁଷ ରହିଯାଉଛେ, ଲୋକ କାଣା ଭାବବେ? ହେଟା ଦୁହି ଲୋକ। ତାର ମନୁଷ ଦୁହି ଲୋକ ବୋଲବେ। ମାଝି ମନୁଷ ବୋଲବେ। ହେଲେ ହେନ୍ତା ନାଇଁ ଥାଇ ସଜନୀ। କେନ୍ତା ସେ ଗୋ ବାବୁ? ଆଗୋ ଚନ୍ଦ୍ରସେନା, ଚନ୍ଦ୍ରସେନା ଯେ ସଖୀ ଜାଣ ସେନାପତିର ଅଟଇ। ଆଗୋ ରାଧାର ଯେ ସେ ସେନାପତି ରହି। ହଏ, ହଏ। ଆଗୋ ରାଧାର ଯେ ସେହି ସେନାପତି ରହି। ଗାଈ ଗୁଠ ସେ ସମ୍ଭାଳଇ ରଘୁତି, ଗାଈ ଗୁଠକୁ ସମ୍ଭାଳେ। ମାରିଦେଲା ରେ ମା। କହୁଛି ଏ ସଭା ମଧ୍ୟରେ କହୁଛି, କହୁଛି ସଭା ମଧ୍ୟରେ। ସଜନୀ, ସେଇ ମାଇଙ୍କର ଆମର କାହାରି ଚୁର ପିରତି ହେଇଥିଲା ଜାଣିଛୁ? କେନ୍ତା କରି ଗୋ ବାବୁ? ହେଁ? କହ, କହ। ଗୁଟେ ପରର ମାଇଝି ସାଙ୍ଗେ ଗୁଟେ ଚୁର ପିରତି ହେବାର ସମ୍ଭବ ଅଛେ? ନାଇଁ, ନାଇଁ। ନାଇଁ ହେଇପାରେ ସଜନୀ। ହେ ଗୋ ବା। ସେଇ ହେଲା ମୋର ଏକ ସ୍ତ୍ରୀ। ଆହା। ହେଲେ ଚନ୍ଦ୍ରସେନା ସେ ମୋର ସେନାପତି ଥିଲେ ରାଧାଙ୍କର। କାଣା କରୁଥିଲେ? କାଣା ଗୋ ବାବୁ? ସକାଲୁ ଉଠିକରି ଗାଈ ଗୋଠକେ ଯାଇକରି, ହଁ, ହଁ। ତ ଗଗଷ୍ଠକେ ଯାଇକରି ଗାଈ ଗୁରସ ଧରିକରି ଆଉଥିଲେ। ସେଇ କ୍ଷୀର ଗୁରସରେ ରାଧା ଗାଧୁଥିଲେ। ଓହୋ। ତ ସେଥିର୍ଲାଗି କ୍ଷୀର ସମୁଦ୍ରରେ ରାଧା ଗାଧୁଥିଲେ ବଲସନ୍। ବସ୍। ତ ସେଥିର୍ଲାଗି ସେଇ ସେନାପତି କାମ କରୁଥିଲେ, ଖାଲି ରାଧାର ସେବା କରୁଥିଲେ। ରାଧାର ଘଏତା ହିସାବେ ନାଇଁ ଥାଇ କି? ଓହୋ, ସ୍ୱାମୀ ସ୍ତ୍ରୀ ହିସାବରେ ନାଇଁ ଥାଇ। ନାଇଁ ଥାଇ। ହେଲେ ସେମାନେ ଗୁଟେ ସେବକାରୀ, ସେମାନେ ସେବକାରୀ ମାନେ ଭକ୍ତ। ମାନେ ସେବା କରୁଥିଲେ ବୋଲ। ହଁ, ସେ। ହଏ, ହଏ। ବହୁତ ଲୋକ ମୋର ଗୁରୁଜନ ମାନେ ବି କହେସନ୍, ହଏ। ତାହା ମୁଇଁ ପ୍ରମାଣ ଦେମି। ହଏ ଗୋ ବାବୁ। ଚନ୍ଦ୍ରସେନା କେଭେ ରାଧାର ପତି ନାଇଁସେ। ସତ୍ କଥା। କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ସତ୍ କଥା। କାହିଁ ଠିନ୍ ଠିନ୍ ଆର୍ କାହିଁ ଢିନ୍ ଢିନ୍। ଢିନ୍ ଢିନ୍। ହେଁ? ହଏ ଗୋ ବାବୁ। ତ ବାବୁରେ, ସ୍ୱୟଂ ନାରାୟଣଙ୍କର ପତ୍ନୀକେ ହଏ, ହଏ। ଚନ୍ଦ୍ରସେନା ବିବାହ ହେଇପାରେ? ହେଇପାରେନି। ଏଇଟା ସମ୍ଭବ ଅଛେ? ନାଇଁ। ନାଇଁ ହେଇପାରେ। ତାର ସେନାପତି ଥିଲେ। ଓହୋ। ଯେନ୍ତା କି ଯେତେବେଲେ ରାମଚନ୍ଦ୍ରଙ୍କ ସେନାପତି କିଏ ଥିଲେ? କିଏ ଗୋ ବାବୁ? ତ ରାମଚନ୍ଦ୍ରଙ୍କ ସେନାପତି ଥିଲେ ହନୁମାନ। ତାଙ୍କର ସେବା କରୁଥିଲେ। ସେବା କରୁଥିଲେ। ତାଙ୍କର ଦୁଃଖରେ ସୁଖରେ ସବୁବେଳେ ସେମାନେ ସାହାଯ୍ୟ ହଉଥିଲେ। ସତ୍ କଥା। ସେଇ ସମୟ, ସେଇ ଲିଆ କାଣା ହେଇଛେ? କାଣା ଗୋ ବାବୁ? ମୁଇଁ ରାମଙ୍କର ସେବା କରିଛେ, ହେଲେ ମୋର ମାଙ୍କର ସେବା ଟିକେ କରମି। ସତ୍ କଥା। ବୋଲିକରି ନିଜେ ଚନ୍ଦ୍ରସେନା ଏଇଟା ଭାବିଥିଲେ ମନେ, ଆସିକରି ଚନ୍ଦ୍ରସେନା ରୂପରେ ଜନ୍ମ ନେଇକରି ରାଧାଙ୍କର ସେବା କରିଛନ୍। ଏହିପରି ସେନାପତି ରୂପେ ଜନ୍ମ ହେଲେ, ରାଧା ସେବା କରି ତାକର୍ ଦିନ ଯେ କାଟିଲେ, ଦିନ ଯେ କାଟିଲେ ଆଜ୍ଞା, ଦିନ ଯେ କାଟିଲେ। ସେନାପତି ରୂପେ ଚନ୍ଦ୍ରସେନା ସେ ରହିଲେ। ସଜନୀ। ଉଏ, ଉଏ। ହେ ଆଜ୍ଞାମାନଙ୍କର କଥା ଯେନ୍ ପଚରିଥିଲେ, ହଏ, ହଏ। ତାହା ମୁଇଁ ବୁଝେଇ କହିଲି। ହେନ୍ତା। ଯଦି ଭୁଲ ଅଛି ବୋଲେ କ୍ଷମା କରବେ ଆଜ୍ଞାମାନେ। ହେନ୍ତା କେଁ? ମାମୁଁ।